ହାଏ ଫ୍ରେଣ୍ଡସ୍, ଗୁଡ୍ ଇଭିନିଂ। ଇଟା ହଉଛେ ସନ୍ଧ୍ୟାର ଟାଇମ୍, 5:30 ହେଇଛେ। ତ ମୁଇଁ ଟିକେ ଫ୍ରେଶ୍ ହେଇଗଲି। ଦିନ ଯାକର ହେଭି ୱାର୍କ ପରେ ଏବେ ସନ୍ଧ୍ୟା ଟାଇମ୍ ଟିକେ ନିଜର୍ ଲାଗି ଆଉ ଟିକେ ଘରର୍ ଲାଗି ଟାଇମ୍ ବାହାର କର୍ମା। ତ ଚାଲନ୍ ଫ୍ରେଣ୍ଡସ୍, ଏବେ ମୋର୍ ଭିଡିଓକେ କଣ୍ଟିନ୍ୟୁ କରବାର୍ ଲାଗି ଟାଇମ୍ ଆସିଗଲା। ସ୍କିପ୍ ନି କରବେ ହେଁ, ଏଣ୍ଡ ତକ୍ ଦେଖବାର୍ ଲାଗି ନିଶ୍ଚୟ ଚେଷ୍ଟା କରବେ। କେ ଜାଣେ, ମୋର୍ ଭିଡିଓରୁ ଆପଣମାନକେ କିଛି ମୋଟିଭେସନ୍ ମିଲି ଯାଇପାରେ। ତ ଦେଖନ୍, ମୁଇଁ ସନ୍ଧ୍ୟା ବେଲର୍ କାମ୍ ମୋର୍ ଷ୍ଟାର୍ଟ କରିଦେଇ ସାରିଛେଁ। ତ ଇଟା ଘର୍ ସବୁ ଟିକେ ଜିନିଷ୍ ପତର୍ ସବୁ ଟିକେ ଅର୍ଗାନାଇଜ୍ କରିଦେବି, ତାପରେ ଘର୍ ଟିକେ ସଫା ସୁତର୍ କରିଦେବି। ତାପରେ ଇଟା ହଉଛେ ସନ୍ଧ୍ୟା ଟାଇମ୍ର କାମ୍। ତାପରେ ଆମର୍ କାମ୍ ଆସିଯିବା, ରାତି ଖାନା ଲାଗି ରେଡ଼ି କର୍ମା। ତ ଏନ୍ତା ସମସ୍ତଙ୍କର୍ କାମ୍ ଚାଲିଥିସି, ହେଲେ ଇ କାମ୍ ତ ଆମର୍ ଡେଲି ରୁଟିନ୍ରେ ରହେଲା। ଇତାର୍ ବାହାରେ ଆମେ କାଣା କରିପାରୁଛୁଁ, ସେଟା ଖାଲି ଦେଖମା ଆମେ। ଆମେ ଇ କାମ୍ କରି କରି ଯଦି ଟାଇମ୍ ମ୍ୟାନେଜ୍ କରିପାରୁଛୁଁ, ଆଉ ଯଦି ଆମେ ବାହାରିଆ କିଛି କରିପାରୁଛୁଁ, ତାହେଲେ ସେଟା ଆମକେ ବହୁତ ଖୁସି ଲାଗ୍ସି। ଆଉ ଜୀବନରେ, ଜୀବନ ଯେତେବେଳେ ଆମେ ପାଇଛୁଁ, ଜୀବନରେ ଯଦି ଆମକେ ଚଲବାର୍ ଅଛି, ତାହେଲେ ଆମକେ କିଛି ଏକ୍ସଟ୍ରା କରିକିନା ଦେଖେଇବାକେ ପଡ଼ବା। ମୁଇଁ ତ ହେନ୍ତା ମାନସି। ଆର୍ ମତେ କିଛି ଏକ୍ସଟ୍ରା କରବାର୍ ଲାଗି ବହୁତ ଖୁସି ଲାଗ୍ସି। ଆରୁ ଖାଲି ଇ ରନ୍ଧା ବଢ଼ା, ଖାନା ପିନା, ଇ ସବୁ ତ ସମସ୍ତଙ୍କର୍ ଚାଲିଥିସି ଆଉ ସମସ୍ତେ ବି କରସୁଁ। ହେଲେ ଆମେ ଯଦି ଏକ୍ସଟ୍ରା ଟାଇମ୍ ଟିକେ ବାହାର କର୍ମା, ସେଥିରେ ନିଜକେ ଏତେ ଶାନ୍ତି ମିଲସି ଯେ ଥରେ ବାହାର କରିକିନା ଅଲଗା କିଛି କାମ୍ କରି ଦେଖନ୍, ତାପରେ ଆପଣ ଜାଣିପାରବେ ଯେ କେତେ ଭଲ୍ ଲାଗ୍ସି ନିଜକେ। ତ ଇଟା ଦେଖନ୍, ସନ୍ଧ୍ୟା ଟାଇମ୍ର କାମ୍ ସରଲା ପରେ ମୁଇଁ ଟିକେ କଫି ବନଉଛେଁ। ଆଉ ଯେନ୍ ଦିନ ମତେ ଯାହା ଭଲ୍ ଲାଗଲେ ମୁଇଁ ସେଦିନ ସେଟା ପିସି ସନ୍ଧ୍ୟା ଟାଇମ୍ରେ। ଯେନ୍ ଦିନ କଫି ଭଲ୍ ଲାଗଲେ କଫି ପିସି, ନାଇଁ ତ ଚା, ନାଇଁ ତ ଗ୍ରୀନ୍ ଟି, ଯେନ୍ ଦିନ ଯାହା ଭଲ୍ ଲାଗଲେ ସେଟା ପିସି। ମୁଇଁ କିନି ୱେଟ୍ ଲସ୍ ଲାଗି ଗ୍ରୀନ୍ ଟି ପିଇବି ବୋଲି ଭାବସିଁ, ହେଲେ ମତେ କେନ୍ତା ଯେ ସବୁଦିନ ପିଇବା ଲାଗି ଭଲ୍ ନାଇଁ ଲାଗେ। ମୁଇଁ କେତେ ଦିନେ ଥରେ ଗ୍ରୀନ୍ ଟି ପିସି, ନାଇଁହେଲେ ମୁଇଁ କଫି ଆଉ ଚା ପିଇଦେସି। ତ ହେଲେ ହେଟା ଭଲ୍ ନାଇଁ ସେ, ନିଜର୍ ହେଲ୍ଥକେ ବି ଦେଖବାର୍ କଥା। ହେଲେ କାଣା କର୍ମା, ମୁଇଁ ତ ମୋର୍ ଟେଷ୍ଟକେ ବି ମୁଇଁ ଛାଡ଼ି ନାଇଁ ପାରେ, ହେଥିର୍ ଲାଗି ମୁଇଁ ସବୁଦିନ ଗ୍ରୀନ୍ ଟି ପିଇ ନାଇଁ ପାରେ। ତ ଇଟା ଦେଖନ୍, ମୁଇଁ ଯେନ୍ କଫି ବନେଇକିନା ଆନ୍ଲି, କଫି ପିଇବା ସାଙ୍ଗେ ସାଙ୍ଗେ ମୁଇଁ ରାତି ଖାନା ଲାଗି ମୁଇଁ ରେଡ଼ି କରିଦଉଛେଁ। ତ ରାତିରେ ହେବା କୁନ୍ଦ୍ରୁ ସନ୍ତଲା ଆଉ ରୁଟି। ତ ଦେଖନ୍, ମୁଇଁ ଇଟା କୁନ୍ଦ୍ରୁ କାଟି ଦଉଛେଁ। କଫି ପିଇବା ସାଙ୍ଗେ ମୋର୍ କୁନ୍ଦ୍ରୁ କଟା ବି ସରିଯିବା। ଯଦି ଖାଲି କଫି ପିଇ ବସିଥିବି ବେଲେ ଫେର୍ କୁନ୍ଦ୍ରୁ କାଟ୍ବାର୍ ଲାଗି ଫେର୍ ମତେ ଆର୍ ଟିକେ ଟାଇମ୍ ଦରକାର୍ ହେବା। ତ ସେଥିଲାଗି ମୁଇଁ ଏକାଥରେ ଦୁଇଟା କାମ୍ କରିଦେଲି। ତାପରେ ଇଟା ଆସ୍ଲି ଅଟା ଚଟକିବା ଲାଗି। ତ ଅଟା ଚଟକି ଦଉଛେଁ। ଅଟା ଚଟକି ସାରିଲା ପରେ ଦେଖ, ଇଟା ମୁଇଁ କୁନ୍ଦ୍ରୁ ସନ୍ତଲା ବସେଇଦେଲି। ଏନ୍ତା ଟାଇମ୍ ମ୍ୟାନେଜ୍ କରିକିନା ମୁଇଁ କରସି, କାଏଁଯେ ଆପଣମାନେ ଜାଣିଛନ୍ ମୋର୍ ଦୁକାନ୍ ଅଛେ। ଇ ସବୁ କରିସାରିଲା ପରେ ମତେ ଫେର୍ ଦୁକାନ୍କେ ଯିବା ଲାଗି ପଡ଼ବା, ସେଟା ତ ମୁଇଁ ଛାଡ଼ି ନାଇଁ ପାରେ। ଆଉ ଯାହା ବି କାମ୍ କରନ୍ ଆପଣ, ନିଜର୍ ଲାଗି ଯେତେ ଟାଇମ୍ ବାହାର କରନ୍, ଯାହା ବି କରନ୍, କି ଘରର୍ କାମ୍ ଯେତେ ଯାହା ବି କରନ୍, କି ବାହାରର୍ କାମ୍ ବି କରନ୍, ହେଲେ ଖାନା ତ ଟାଇମ୍ରେ ମିଲବାଟା ଜରୁରୀ ଏ। ସେଟା ସମସ୍ତଙ୍କେ ଟାଇମ୍ରେ ଏକା ଦରକାର୍ ହେବା, ତ ଆମକେ ସେଟା କରବାର୍ ଲାଗି ଏକା ପଡ଼ବା। ତ ଇଟା ଦେଖନ୍, ମୁଇଁ ସେଟା ସବୁ କରିସାରିଲା ପରେ ମୁଇଁ ପଲାଲି ଦୁକାନ୍କେ। ଦୁକାନ୍ରୁ ଯେତେବେଲେ ଆସ୍ଲି, ସେତେବେଲେ ବାଜି ଯାଇଥିଲା 8:30। ତାପରେ ସାଙ୍ଗେ ସାଙ୍ଗେ ମୁଇଁ ଟିକେ ଫ୍ରେଶ୍ ହେଇଗଲି ଆଉ ଚେଞ୍ଜ ଫେଞ୍ଜ କରିକିନା ଇଟା ଦେଖନ୍, ମୁଇଁ ରୁଟି ବନଉଛେଁ ରାତିରଟା ଇଟା। ତ ରୁଟି ବନେଇ ସାରିଲା ପରେ ଖାନା ପିନା କରି ସାରିଲା ପରେ ଦେଖନ୍, ଇଟା ମୋର୍ କିଚେନ୍। ତ ରାତି ରନ୍ଧା ବଢ଼ା କରି ସାରିଲା ପରେ ବହୁତ ଅବସ୍ଥା ହେଇଯାଇଥିସି, ତ ତାକେ ସଫା ସୁତର୍ କରବାର୍ ଲାଗି ପଡ଼୍ସି। ତ ଇଟା ମୁଇଁ ଦେଖ ସଫା ସୁତର୍ କରିଦଉଛେଁ। ଫେର୍ ଯଦି ଏତ୍କି ବେଲେ ଯଦି ପୁରା ସଫା ନି, ରାତିରେ ତ ହେନ୍ତା କିଚେନ୍କେ ମଇଲା ରଖବାର୍ଟା ଭଲ୍ ବି ନାଇଁ ସେ। ଆମର୍ ପୌରାଣିକ୍ ହିସାବରେ ହଉ କି ବାସ୍ତୁ ହିସାବରେ ହଉ କି ଯେକୌଣସି ହିସାବରେ ହଉ, ଆଉ ରାତିରେ କିଚେନ୍କେ ପୁରା ସଫା କରିକିନା ଶୁଇବାର୍ କଥା। ଆଉ ଗୁଟେ ଆଡ଼ୁ ବି ଦେଖବେ, ଯଦି ରାତିରେ ସବୁ ସଫା ନାଇଁ କରବେ, ତାହେଲେ ସକାଲୁ ନିକେ ଟାଇମ୍ ବିଲକୁଲ୍ ନି ମିଲେ। ଆଉ ସକାଲର୍ କାମ୍ କରି ସାରିକିନା ଫେର୍ ମତେ ଫେର୍ ଦୁକାନ୍ ଫେର୍ ଦେଖବାର୍ ଲାଗି ପଡ଼୍ସି। ତ ହେଥିର୍ଲାଗି ମୁଇଁ ରାତିରେ ଯେତେ ପାରସି ସେତେ କାମ୍ ସରେଇ ଦେଇଥିସି। ଆଉ ଯେନ୍ଟା ସକାଲେ କରବାର୍ ଲାଗି କଲେ ବି ଚଲବା, ହେନ୍ତା ଭାବୁଥିସି, ଫେର୍ ବି ନିକେ ମୁଇଁ ରାତିରେ ସେଟାକେ ସରାସି ଆର୍ ଏକା ମୁଇଁ ରାତିରେ ଶୁଇସି। ତ ମୁଇଁ କାମ୍ ମାନେ ସରଲା ପରେ ବି ନିକେ ମୁଇଁ ଯେତେ ଲେଟ୍ ହଉ ମୁଇଁ ନାଇଁ ଶୁଏଁ। ଆପଣମାନକେ ମୁଇଁ ମୋର୍ ଭିଡ଼ିଓରେ ଆଗରୁ ବି କହିଛେଁ କି ମୁଇଁ ରାତିରେ ଯେନ୍ ରିଲ୍ସ ବନାଏ, ମୁଇଁ ସୁଟ୍ କରସି ରାତି। ତ ଇଟା ଦେଖନ୍, ମୁଇଁ ମୋର୍ ତ ଘର୍ ପୁଛା ପୁଛି ଇଟା ମୁଇଁ ସରେଇଦେଲି। ଆଉ ଝାଡ଼ୁ ଫାଡ଼ୁ ବି ଟିକେ କରିଦେବି। ଆଉ ଏନ୍ତା ମୋର୍ ଘରର୍ କାମ୍ ମୁଇଁ ମୋର୍ ହିସାବରେ ମୁଇଁ ମ୍ୟାନେଜ୍ କରି ନଉଥିସି। ଆଉ ଘରର୍ କାମ୍ ସାଙ୍ଗେ ସାଙ୍ଗେ ମୋର୍ ଦୁକାନ୍ର କାମ୍, ଦୁକାନ୍ର କାମ୍ ସାଙ୍ଗେ ସାଙ୍ଗେ ଫେର୍ ମୋର୍ ୟୁଟ୍ୟୁବ୍ର କାମ୍, ମୁଇଁ ଏନ୍ତା ମୋର୍ ହିସାବରେ ମୁଇଁ ଟାଇମ୍ ମ୍ୟାନେଜ୍ କରିକିନା ମୁଇଁ ଚଲେଇଥିସି। ଆଉ ଆପଣମାନେ କେନ୍ତା ହିସାବରେ ଟାଇମ୍ ମ୍ୟାନେଜ୍ କରସନ୍, ଆଉ ମତେ ପ୍ଲିଜ୍ କମେଣ୍ଟରେ କହେବେ। ଯଦି ମତେ ଇ ଭିତରେ ଆଉ କିଛି କିଛି ମତେ ମ୍ୟାନେଜ୍ କରବାର୍ ଲାଗି ଯଦି କରି ପଡ଼ବା, କେନ୍ ହିସାବରେ କଲେ ମତେ ଆଉ ଟିକେ ଟାଇମ୍ ମିଲବା, ଆପଣମାନେ ମତେ ଯଦି କହେବେ, ତାହେଲେ ମତେ ବହୁତ ଖୁସି ଲାଗ୍ବା। ତ ଇଟା ଥିଲା ମୋର୍ ସବୁ ଇଭିନିଂରୁ ନାଇଟ୍ ତକ୍ ମୋର୍ କାମ୍ ଥିଲା। ଆଉ ଏବେ ଟିକେ ରେଷ୍ଟ ନେମା ଆଉ ନିଜକେ କାଲିର୍ ଲାଗି ରେଡ଼ି କର୍ମା। ତ ଏନ୍ତା ହିସାବରେ ଯଦି କିନା କାମ୍ କରିପାର୍ମା, ତ ଆମେ ନେକ୍ସଟ ଡେ ଲାଗି ନିଜକେ ପ୍ରିପେୟାର କରିପାର୍ମା। ତ ମୋର୍ ଭିଡ଼ିଓ ଇନେ ଏଣ୍ଡ କଲି। ତ ଗୁଡ୍ ନାଇଟ୍, ଫେର୍ ଭେଟ୍ମା ନେକ୍ସଟ ଭ୍ଲଗ୍।